जिस बंदे के गुस्से से सब डरते हैं। गुस्से से क्या, हम तो साला बंदे से ही डरते हैं। କେନ୍ତା ବୋ, ଟିକେ ସ୍ୟାଡ୍ ସ୍ୟାଡ୍ ଲାଗୁଛୁ ପୁରା? କେନ୍ତା ବୋ, ସମସ୍ତେ ମୋର୍ ସାଥ୍ ଛାଡ଼ି ଦଉଛନ୍। ତୋର୍ ସାଥ୍ ଛାଡ଼ି ଦଉଛନ୍? ତ ଶୁନ୍, ତୋର୍ ଲାଗି ଶାୟରୀଟେ। ମୋର୍ ଭାଇ, ଯେତେବେଲେ ସାରା ଦୁନିଆ ତୋର୍ ସାଥ୍ ଛାଡ଼ିଦେବା, ଇ ହଁ ମୋର୍ ଭାଇ, ଯେତେବେଲେ ସାରା ଦୁନିଆ ତୋର୍ ସାଥ୍ ଛାଡ଼ିଦେବା, ଚିନ୍ତା ନାଇଁ କରବୁ। ମୁଇଁ ବି ସାଥ୍ ଛାଡ଼ିଦେମି, ଘାଁ ଖାଇଯିବୁ। ତ ହ୍ୟାଲୋ ଗାଇସ୍, ଆମେ ଇଟା ନଦୀକେ ଗାଧି ଆସିଥିନୁ ଆରୁ ଦେଖଲୁ ଯେ ଏଡ଼େ ଏଡ଼େ ଝୁରି ଅଛନ୍ ପୁରା। ତ ଚାଲ ଝୁରି ଧର୍ମା ଚାଲ। ଏ ଚାଲ ଧର। ଏ କେଡ଼େ କେଡ଼େ ତ ଧର୍ମା ଦେଖମା ଚାଲ ହେଲା। ଏ ରୋ, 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 ପଲେଇ ଯିବାର ହେନ୍ତା ନାଇଁ ହୋ। ଆରେ, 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 ଆରେ। ଏ ଧର୍ନି ଯା, ଧରି ଯା, ଧରି ଯା। ଏ, ନା, ବରରୁ ଝୁରି ନାଇଁ ସେ। ଏ ଦେଖ, ରିଲ୍ ଦେଖ, ରିଲ୍ ଦେଖ। ଆମ୍ବୁଲାନ୍ସ। ହଁ, ହ୍ୟାଲୋ, ଆମ୍ବୁଲାନ୍ସ। ଗାଁ ମଝିରେ ଚାନ୍ଦିନୀ, ଚାନ୍ଦିନୀ ପାଖରେ କୂଅ। ମା ଚୁଦ୍ ଗଇ। ଇ ବାଟେ ବାଟେ ଆସୁଥିନି, ମାରି ଦେନି ମୁଇଁ ଗୁହ। ओ तेरी झलक अशरफी श्रीवल।